Good morning, dear friends. Welcome to my new vlogs. ଏଟା ଦେଖୁନ୍, ଆମର୍ ବାରିଆଡ଼େ କେନ୍ତା ଫୁଲ୍ ଫୁଟିଛେ ଯେ, ଗେଣ୍ଡୁ ଫୁଲ୍ ବହୁତ ସୁନ୍ଦର ଲାଗୁଛେ। ସକାଲୁ ସକାଲୁ ବାହାରି ଯିବେ, ଦେଖିଦେଲେ ମାଇଣ୍ଡ ଫ୍ରେଶ୍ ହେଇଯାଏସି। ଇଟା ଆମର୍ କିଚେନ୍ ଗାର୍ଡେନ୍ ଏ। ଆମର୍ ମିଷ୍ଟର ଆଉ ଦିଅର୍ କରି ଦୁହି ଜଣ ଚାଷ୍ କରସନ୍। ଡ୍ୟୁଟି ଯାଏସନ୍, ଡ୍ୟୁଟି ବାହାରେ ଯାହା ଟିକେ ଟିକେ ସମୟ ମିଲସି, ଇ ଗାର୍ଡେନରେ ଟାଇମ୍ ଦେସନ୍। କୁବି ଜଗା ହେଇଛେ। ମୁଇଁ ଥରେ ଦେଖିଥିଲି ମୂଲା ଶାଗ୍, ହେଟା ବି ଅଛେ, ପାଲକ୍ ଶାଗ୍, ଧନିଆ ପତର୍। ଆଉ ମୋର୍ ଦିଅର୍ ଏଟା ଆଉ କାଣା ଜଗାବାର୍ ଲାଗି ସେ କୁଡ଼ାକୁଡ଼ି କରୁଛନ୍। ଆଉ ପ୍ରଦୀପ ତାକର୍ ସାଙ୍ଗ ଗୁଟେ ତାକର୍ ଆଇସଛନ୍ ବୁଲି। ଏଇଟା ସୋହମ ଆଏ ଆମର୍। ଆଉ ମିଷ୍ଟର ଏଟା ଡ୍ୟୁଟି ଯିବାର୍ ଲାଗି ରେଡି ହେଇଛନ୍। ଆଉ ବାରଆଡ଼େ ଯାଇକରି ବୁଲି ଆସୁଛନ୍। ଆଉ ମତେ କହୁଥିଲେ କୁବି ଶାଗ୍ ରାନ୍ଧବ କେଁ, କୁବି ରାନ୍ଧବ କେଁ ବୋଲି, ଆଉ ମୁଇଁ ହଁ କହେଲି ବେଲେ, ଏଟା ସେ ସୋହମ ସାଙ୍ଗେ ଦୁଇ ଜଣ କୁବି କାଟିଛନ୍। ଆଉ ସୋହମକେ ଦେଇଛନ୍। ଧନିଆ ପତର୍ ଭି ମତେ ଦରକାର ଥିଲା, ମୁଇଁ ବ୍ରେକଫାଷ୍ଟ ବନଉଥିଲି ତ, କହିଲେ ଧନିଆ ପତର୍ ଟିକେ ଆନିକି ଦିଅ। ତାପରେ ଧନିଆ ପତର୍ ଭି ଆନିକି ସୋହମକେ ଦେଲେ, ସେ ମୋର୍ ନିକେ ଆନି ଦଉଛେ। ସେ ତାର୍ ବଡ଼ ବାପା ସାଙ୍ଗେ ଏଇଟା କୁବି କାଟଲେ। ଏନ୍ତା ଜିନିଷ୍ ଛୁଆମାନଙ୍କୁ ବହୁତ ସଉକ୍ ଲାଗ୍ସି, ବଟ୍ ଆଏଜ୍ କାଲି ବହୁତ କମ୍ ଛୁଆମାନଙ୍କୁ ଏନ୍ତା ଚାନ୍ସ ମିଲୁଛେ। ପଢ଼ାର ପ୍ରେସର୍ ବହୁତ ରହୁଛେ, ତ ଛୁଟି ଦିନ ମାନକେ ତାର୍ ବାପା ସାଙ୍ଗେ ସେ ବାରି ଗାର୍ଡେନିଂ କରୁଥିସନ୍, ତା ବାପା ବୋଲେ ସେ କିଛି କିଛି କରୁଥିସି। ଭଲ୍ ଲାଗେ ଛୁଟି ଦିନ ଛୁଆମାନେ ବାହାରେ ମାଟିରେ ଚାଲବେ, କେନ୍ତା ହଉଛେ ଦେଖିବେ। ଏଇଟା ଦେଖୁନ୍, ସେ ଧନିଆ ପତର୍ ଆନି ଦେଇଛେ ମୋର୍ ନିକେ। ଏଇଟା ଆମର୍ କିଚେନ୍ର ଝରକା ଏ, ଝରକା ବାଟୁ ଆମର୍ ଇଏ କିଚେନ୍ ଗାର୍ଡେନଟା ଦିଶୁଥିସି। ତ ଯେନ୍ ଜିନିଷ୍ ଦରକାର ପଡ଼ଲେ ଝରକା ବାଟୁ ବି ଆନିକି ଦେଇଦେଲେ ହେଇଯାଏସି। ତାପରେ ସେ ଏବେ କୁବି ଆନି ଦଉଥିଲା, ତ ତା ବଡ଼ବାପାକେ କହେଲା କି ନାଇଁ, ମୁଁ ଏକାସରି ନେଇଦେମି ଆଉ କୁବି ଆଉ ଶାଗ୍। ତ ସେ କୁବି ଆଉ ଶାଗ୍ ଆନି ଦଉଛେ। ଆଦି ଏଇଟା ମତେ ଦଉଛେ, ଦେଖ, ଝରକା ବାଟୁ କିଚେନ୍ରୁ ଆନିକରି। ବଡ଼ମା ନିଅ କହୁଛେ। କେନ୍ତା ସୁନ୍ଦର ହେଇଛେ ଦେଖୁନ୍, ଦେଖିକରି ତ ଲୋଭ୍ ଲାଗିଯାଏସି, ତୁଲବାର୍ ଲାଗି ଇଚ୍ଛା ନାଇଁ ଲାଗେ, ବଟ୍ ଖରାପ ହେଇଯିବା ନାଇଁ ରାନ୍ଧଲେ। ଆଉ ଇ ଶାଗ୍ ଆନିକରି ଘରେ ରାନ୍ଧବେ ତ ତାର୍ ଟେଷ୍ଟ।